ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା, ପଣ୍ଡେଷ୍ଟ ବ୍ଲଗ୍କେ ଆପଣଙ୍କୁ ସ୍ୱାଗତ କରୁଛେଁ। ଆଜି ଇଟା ରାତି ଭିଡ଼ିଓ ବନଉଛେଁ। ଇହାଦେ ଟାଇମ୍ ହେଇଗଲାନ ନି କେଁ, 10:30 ହେଇଗଲାନ। ତ ଆଜି ହଉଛେ ନି କେଁ ଲାଷ୍ଟ ପାଲି ମଙ୍ଗଳବାର ଆମର୍ ଚୈତ ମାସରଟା। ଆଉ ଆଜି ହଉଛେ ତ୍ରୟୋଦଶୀ, ଯେନ୍ଟା କି ଆମର୍ କାଲିକା ହେବା ଚତୁର୍ଦ୍ଦଶୀ, ତାପରେ ପୁନି। ତ ଆମର୍ ଗାଁର ଇଷ୍ଟ ଦେବତା ଯେନ୍ଟା କି ବାରପାହାଡ଼ି ଆଜିକା ଆଏବେ, ଛତର ଆଏବେ ତାକର୍ ପୀଠନୁ, ଯେନ କି ସବୁଦିନ ରହେସନ୍। ଆଉ ଖାଲି ପୁନି ବେଲକେ ଆସିକରି ତାକର୍ ଯେନ୍ଟା କି ମେନ୍ ପୀଠ ପାହାଡ଼ ଉପରେ ଅଛେ ନି କେଁ, ସେନ ପୂଜା ପାଏସନ୍। କାଲିକା ପାଏବେ ଚତୁର୍ଦ୍ଦଶୀ ଦିନ। ଆଉ ପୁନି ଦିନ ଆମର୍ ଗାଁରେ ତାମାନେ ଯେନ ଜାଗା ଦେଇଛନ୍, ତାମାନେ ସେ ପାହାଡ଼କେ ନି ଯେଇ ନି ପାରବେ ବୋଲିକରି, ସେଟା ଇନ ପକେଇଦେଇ, ହେଟା ଗୁଟେ ଷ୍ଟୋରିଟେ ଅଛେ। ତ ସେଟା ମୁଇଁ ଆପଣମାନଙ୍କୁ ବତେଇ ବି ଦଉଛେଁ। ତ ଇହାଦେ ଛତର ଆସୁଛନ୍, ଦର୍ଶନ କର୍ମା। ଆର୍ କାଏଁଥିର୍ ଲାଗି ଇନ ପୂଜା ପାଏସନ୍ ଆର୍ ଇଟା କରସନ୍ ନିକେ ଆପଣମାନଙ୍କୁ ବତଉଛେଁ। ତ ଆମର୍ ଇନ ନି ଆଗ ସେ ପାହାଡ଼ ଉପରକେ ସମସ୍ତେ ପୂଜା କରି ଯାଉଥିଲେ ପୁନି ବେଲକେ ଚୈତ ମାସ। ତ ସେନ ନି ରାତିର୍ 12-1, ଆଘ ତ କେନ୍ତା ରାସ୍ତା ହେଇଥିବା ପାହାଡ଼ର, ଭାବୁନ୍, ପୁରା ବହୁତ ପୁରା କଠିନ ରାସ୍ତା। ତ ସେନିକେ ନିକେ ସେ ଆମର୍ ଝାଙ୍କର୍ ପୂଜା କରି ବୋଲେ ଯେନ୍ ଆଘର୍ ପିଢ଼ି ବାଲେ ଝାଙ୍କର୍ ପୂଜା କରି ଯାନ୍। ତ ସେ ପୂଜା କରି କରି ଆସ୍ଲା ପରେ ନିକେ ପାସରି ଗଲେ ତାକର୍ ସାମାନ ଗୁଟେ, ସେ ସାମାନ ମୁଇଁ ଲାଷ୍ଟକେ କହିଦେମି। ତ ରାତିର୍ 12 ବାଜଲାନ ବୋଇଲେ ନିକେ ସେନ ପୂଜା କରି କରି ଆସ୍ଲେ ବୋଇଲେ ସେ ସେଟା ଆନି ଗଲେ ସେ ଝାଙ୍କର୍ ସେ ରାତିରେ। ବୋଇଲେ ସେନ ନିକେ ସେ ଦେବତା ମାନେ, ଯେନ୍ଟା କି ପୁରୁଣା କଥା ଅଛେ କହେସନ୍। ତ ସେନ ସେ ଭାଇମାନେ ନିକେ ଭାଗ କରି କରି ଯେନ୍ଟା ଖାଉଥିଲେ, ତ ସେଟା ନିକେ ସବୁବେଲେ 12 ଭାଗ କରନ୍, ବାକି 13 ଭାଗ ହୋଇପରେ ସେଟା ଭାଗ କରି କରି ଖାଇଲା ବେଲକେ। ବୋଇଲେ ସେ 12 ଭାଇ ଭାଗ କରନ୍ ଆର୍ ଖାନ୍ ବୋଇଲେ ନିକେ, ସେ ଝାଙ୍କର୍ ତାମାନେ ଯାଇକରି ଠିଆ ଉଠିଥାନ୍ ସେଠାନ, ବୋଇଲେ 13 ଭାଗ ହେଲା ବୋଇଲେ କିଏ ଗୁଟେ ଆଇସଛେ ବୋଲିକରି ସେ ଯେ ଇଷ୍ଟ ଦେବତା ଯେନ୍ଟା କି ଆମର୍ ଗାଁର 12 ଭାଇ, ସେମାନେ କଥା ହେଲେ ଆର୍ ଦେଖିଲେ ବେଲକେ 13 ଭାଇ କିଏ ଅଛ, ଆସ ବୋଇଲେ ଆର୍ ଡାକଲେ ସେନିକେ। ଡାକଲାକେ ନିକେ ସେ ବୋଇଲେ କି କାଣା, କାଏଁଥିର୍ ଲାଗି ଆଇସଛୁ ତୁଇ, ଆମେ ଖାଇଲା ବେଲକେ ତୁଇ ନି ଆଇବାର୍ କଥା ବୋଇଲେ। ବୋଇଲେ ସେ ବୋଇଲେ କି ନାଇଁ, ଆମର୍ ସେ ଯେନ୍ ଗଡ଼ୁ, ସୁନା ଗଡ଼ୁରେ ଆଘ ପୂଜା କରନ୍ ପରେ ସେ ସୁନା ଗଡ଼ୁ ପାସରି କରି ପଲେଇ ଆଇଥିଲେ ବୋଇଲେ ସେଟା ସେ ଆନି ଯାଇଥିଲେ। ବୋଇଲେ ସେ ବୋଇଲେ କି ତୁଇ ରାତିରେ ନାଇଁ ଆସ୍ବୁ କଷ୍ଟ କରି କରି ବି, ଆର୍ ଆମର୍ ଖାଇଲା ଟାଇମ୍ରେ ଭଲ୍ ନୁହେଁସେ। ଆର୍ ଇ ଗଡ଼ୁ ମୁଇଁ ପକେଇ ଦଉଛେଁ, ଯେ ଫିକି ଦଉଛେଁ ଇନୁ, ଯେନ ପଡ଼ବା ତୁଇ ସେନ ମତେ ପୂଜା କରବୁ। ତାର୍ ପରେ ଖାଲି ଯେନ୍ ଦିନ ଯଦି ନି ଇନ ବଲି ପଡ଼ସି, ସେ ପୋଡ଼ର, ବୋଇଲେ ଯେବେ ବଲି ପଡ଼ବା ତୁଇ ଉପରକେ ଆସ୍ବୁ ବୋଲିକରି ତାହାକୁ କହେଲେ। ଆଉ ଗଡ଼ୁ ଫିକିଦେଲେ ବୋଇଲେ ନି ଆମର୍ ଗାଁର ମୁହେଁ ପୁରା ପଡ଼ଲା। ବୋଇଲେ ସେନ ସବୁଦିନ ପୂଜା କରସନ୍, ଯିଏ ବି ଯେନ୍ଟା ଇଟା କରବାର୍ ଥିଲେ କରସନ୍। ଆର୍ ଯେବେ ଇ ପୁନି ଦିନ ବଲି ପଡ଼ସି ନି ତେତ୍କି ଯାଏସନ୍। ବାକି କେଭେ ବି ମୁଇଁ ତ ଆଏଲା ଦିନୁ ଦେଖୁଛେଁ ଯେ କେଭେ ବି ବନ୍ଦ ନି ହେବାର୍ ଉପରକେ ଯିବାରଟା, ତାକର୍ ଯେନ୍ତା ବି ମହିମା ଥାଉ। ତ ସମସ୍ତେ ସେନିକେ ସେ ଧରିକରି ଯାନ୍, ଯେନ୍ଟା ପ୍ରଥା ଚାଲିଛେ ସେ ଜିନିଷ୍ ଏକା। ତ ସେନିକେ ଯାଏସନ୍। ବୋଇଲେ ଯାଉଁ, ଇହାଦେ ବାରପାହାଡ଼ ଆସ୍ବେ, ତ ଛତର୍ ଆସ୍ବେ ପହେଲା ଆଜିକା। ତାକର୍ ସେ ଯେନ ରହେସନ୍ ନିକେ ସେ, ଇ ଆମର୍ ଇନ ମଖନା ମୁଡ଼ା ବୋଲସନ୍, ସେନ ରହେସନ୍। ବୋଇଲେ ସେନୁ ଇହାଦେ ଛତର୍ ଆସ୍ବା। ତ ଯାଉଁ, ଛତର୍ ଇହାଦେ ଦର୍ଶନ କର୍ମା। ତ ଇଟା ବାରପାହାଡ଼ ଆବାର୍ ଲାଗି ଇଟା ସମସ୍ତେ ବାହାରକେ ବାହାରଲେନ, ଆର୍ ବାକି ସମସ୍ତେ ଫେର୍ ବାହାରବେ ତାଲି, ତ ମଜା ଲାଗ୍ସି। ନାଇଁ, ନାଇଁ, କାଁ ହେଉଥିଲା କହମି। ସେନେ ଆର୍ ଟିକେ ବି 10 ମିନିଟ୍ କି 5 ମିନିଟ୍ ବି ତୁଇ ଇଆଡ଼େ। ତ ଛତର୍ ଦର୍ଶନ କରବାର୍ ଲାଗି ଦେଖୁନ୍, ଜୀବଜନ୍ତୁ ବି ତାମାନେ ଆସୁଛନ୍ ଦର୍ଶନ କରବାର୍ ଲାଗି, ଯେହେତୁ ବର୍ଷକ ଥରେ ଆସୁଛନ୍ ବୋଲିକରି। ବର୍ଷକ ଥରେ ରଖିଦେବ ସବୁ। ଆଶୀର୍ବାଦ ଦେଇ ଆସ ବୋଇଲି। ହେଲା, ତାର୍ ମାନେ ଅଲଗା ଥର ଲାଇଟ୍ ରହେସି। ହେଁ? 9, 9:30, 10 ବଜେ ତକ୍। ହଁ, ଆର୍ ନାଇଁ, ସବୁ ଥର ଲାଇଟ୍ ଯାଏ। ଲାଇଟ୍ ବି ଯାଏ, ଆର୍ 10 ବଜେ ଲେଟ୍ ହେସି କି ଏଥର। ପୁରା, ଇଥର ଜଲଦି ଗଲେ, ହଁ। ନାଇଁ, ପ୍ରିଭିୟସ୍, କାଁ କି ଏଥର ଯାତ୍ରା ଦୂର ଅଛି, ଜଙ୍ଗଲ ତଲେ। ମର୍ଣ୍ଣିଂ ୱାକ୍‌ର ଲାଗି ଆସିଛୁଁ ଆମେ। ଆଉ ପରିବେଶ ଏନ୍ତା ବଢ଼ିଆ ଲାଗୁଛେ ଯେ ନି କହନ ପୁରା। ଖରା ହେଲାନ କିନି ଯେନ୍ ଗରମ ହଉଛେ, ଇନ ପୁରା ଥଣ୍ଡା ଥଣ୍ଡା ଶୀତଲ ପବନ ହଉଛେ, ପୁରା ବହୁତ ଭଲ୍ ଲାଗୁଛେ। ଆଉ କାଲି ଇନ ବାରପାହାର ଯାତ୍ରା ହେଇଥିଲା, ଯେନ୍ଟା କି ଇ ପୁରା ଡଙ୍ଗର ଉପରକେ ଆସିଥିଲେ, ଯେନ୍ କି ମେନ୍ ପୀଠ ଅଛେ। ବଏଲେ ଇନ ନି ଯାତ୍ରା ବି ହେଇଥିଲା, କାଣା କାଣା ମାନେ କରିଥିଲେ, ଆମେ ତ ନି ଆସି ଇଆଡ଼କେ। ତ ଯାଉଁ ଯିମା କାଣା କାଣା ହେଇଛେ ଯେ ନି, ଲାଇଟ୍ ଲୁଟା ଜଲୁଛେ, ଦେଖମା ଟିକେ ବି। ତ ପୁରା ବହୁତ ବଢ଼ିଆ ଲାଗୁଛେ, ତାମାନେ ଥଣ୍ଡା ପାଗ୍ କରୁଛେ ପୁରା ନି କହନ। ତ ଆମେ ନି ଇଟା 5 ବଜେରୁ ଆସିଥିଲୁ, ଟିକେ ଉକିଆ ଦିଶଲାନ, ଅନ୍ଧାର ଅନ୍ଧାର ଦିଶୁଥିଲା। ଦେଖୁନ୍, ଭିଉ ପୁରା କେଡ଼େ ସୁନ୍ଦର ଲାଗୁଛେ, କୁହୁଡ଼ିଆ କୁହୁଡ଼ିଆ ଦିଶିକରି। ଇଟା ଉପରକେ ଯେନ୍ ପୂଜା କରିଥିଲେ, ଯେନ୍ ଯେନ୍ ମାନେ ନିକେ ଏଟା ସମସ୍ତେ ଅଛନ୍। ତ ଇନ ଅର୍କେଷ୍ଟ୍ରା ଫାର୍କେଷ୍ଟ୍ରା ବି ହେଇଥିଲା। ଏଟା ଆଇଲେ ଉପରୁ ପୂଜା କରି କରି। ଏଟା ଲାଇଟ୍ ମାନେ ସବୁଆଡ଼େ ଦେଇଛନ୍। ଲାଇଟ୍ ତ ଇନ ବସଲାନ, ଏଇଟା ବସିଛେ ଖୁମା। ବାକି ଉପରକେ ନି ଯିବାର୍ ତାଲି, ପାହାଡ଼ ଉପରକେ ଯିବା ପାଉଁଛ ହେବା ତାଲି, ଯେନ ସେ ବାରପାହାଡ଼ ପୂଜା ବଏଲେ ରାତି ବିକାଲ। ବାକି ନି ଏତେ ବରଷ ହେଲାନ, ମୁଇଁ ବି ଆସ୍ଲା ଦିନୁ ଦେଖିଲିନ ଯେ ପାହାଡ଼ ନି ହେଇଥି କି ଲାଇନ୍ ବି ନି ଥି। ବାକି ନି ଉପରକେ ଗଲେ ବି କିହେ ବି କିଛି ଖଣିଆ ଖାଉନି, ଯେତେ ବି ମହିମା ଥାଉ ବାରପାହାଡ଼କ। ତ ଇନ ହେଇଥିଲା ଅର୍କେଷ୍ଟ୍ରା। ଦେଖୁନ୍, ସଜା ହେଇଛେ ତାଲି। କାଣା କାଣା ପ୍ରୋଗ୍ରାମ ମାନେ ହେଇଥିଲା, ଆମେ ତ ନାଇଁ ଆସି। ହେନ ରନ୍ଧା ରୁନ୍ଧି ବି ହେଇଥିଲା। ଏଇଟା ସବୁ ଅଛେ ତାଲି।